ଦେଖିପାରୁଛନ୍ ଆଜ୍ଞା ଘରେ କେତେ ଶାଢ଼ୀ ଦେଖାଲେନ, କେତେ ମାତ୍ରାରେ। ୱାହ, ମାତ୍ର 2800 ରେଞ୍ଜରେ ଭେରାଇଟି ଦେଖୁନ୍। 2800। ଦେଖୁନ୍, ସପ୍ଟା ଉପରେ ସମ୍ବଲପୁରୀ ଶାଢ଼ୀ, ପୁରା ଚିପ୍ ରେଟ୍, 2800 ଟଙ୍କା। ଫେର୍ ଥରେ ମୁଇଁ ପହଞ୍ଚି ଗଲି ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ାକେ। ବର୍ତ୍ତମାନ ମୁଇଁ ଅଛେଁ ଜୟ ଲଙ୍ଗୁର ବାବା ବସ୍ତ୍ରାଳୟରେ। ଆଉ ଆଜି ଆମେ ଦେଖମା ବିଜୁ ଆଜ୍ଞାଙ୍କର ଦ୍ୱାରା ତାଙ୍କର ନୂଆ କଲେକ୍ସନ। ଆଜ୍ଞା, ଜୁହାର। ଜୁହାର ଆଜ୍ଞା। ଦେଖୁନ୍, ଇଥର ବି ବହୁତ ସାରା କଲେକ୍ସନ, ପୁରା ଭରପୁର ମାତ୍ରାରେ ଅଛେ। ଘର ପୁରା ଫୁଲ ହେଇଛେ। ତଲେ ଦେଖବେ ଯେତକି, ଉପରେ ଦେଖବେ ହେତକି, ଆଉ ଭିତରେ ଦେଖବେ ବି ତ ହେତକିରି ବାହାରିବା। ତ ଆଜି ଆଜ୍ଞା ମୂଲ କଲେକ୍ସନ କାଣା ରହେବା? ମୂଲ କଲେକ୍ସନ ବି ଆମର ଦେଖୁନ୍ 200 ନୁ ଷ୍ଟାର୍ଟ ହେଇଛି। 200 ନୁ ଷ୍ଟାର୍ଟ ହେଇଛି। 200 ନୁ ଷ୍ଟାର୍ଟ ହେ। ଲମ୍ବା ଶାଢ଼ୀ। ଗଲା ଥର ଆଜ୍ଞା ଗୋଟେ ବଢ଼ିଆ ଶାଢ଼ୀଟା ଆଣିଥିଲେ 3000 ଟଙ୍କାରେ, ଉତ୍କଳ ଲକ୍ଷ୍ମୀ। ହଁ, ଇଥର ନାଇଁ ନ, ଷ୍ଟକରେ ନାଇଁ ନ। ଷ୍ଟକ୍ ନାଇଁ ନ? ଆର ହପ୍ତା ଆସବା। ଆର ହପ୍ତା ଆସବା? ଆର ହପ୍ତା ଆସବା। ଆଚ୍ଛା, ଆଚ୍ଛା। ବହୁତ ଡିମାଣ୍ଡ ହେଲା। ବହୁତ ଡିମାଣ୍ଡ ହେଲା। 3000 ଟଙ୍କାରେ ଉତ୍କଳ ଲକ୍ଷ୍ମୀ। ହଁ। ନାମୀ ହେ। କେତେ ପିସ୍ ଆଜ୍ଞା ଅର୍ଡର ପାଇଛନ୍? ମୁଇଁ 20 ପିସ୍ ଉପରେ। 20 ପିସ୍ ଉପରେ। ତ ଭିଡିଓକେ ଷ୍ଟାର୍ଟ କରବାର ଆଗରୁ ଆମେ ବୁଲୁ ଆଜ୍ଞାକୁ ବି ସ୍ୱାଗତ କର୍ମା। ବୁଲୁ ଆଜ୍ଞା ଜୁହାର, କେନ୍ତା, ଭଲ ଅଛନ୍? ବଢ଼ିଆ। ତ କିଛି ଆଜ୍ଞା ଏନ୍ତା ଖାସ୍ ଆମର ଅଡିଏନ୍ସକୁ ଜଣାବାକେ ଚାହିଁବେ? ଆପଣ କହିଲେ ଭଲ ଲାଗ୍ସି, ଆପଣଙ୍କ ଆୱାଜରେ ଗୋଟେ ଦମ୍ ଅଛି। ହଁ। ଯେମିତି ଅଡିଏନ୍ସ ସପୋର୍ଟ କରୁଛନ୍, ହେନ୍ତି ସପୋର୍ଟ କରୁଛନ୍, ବହୁତ ବଢ଼ିଆ ସପୋର୍ଟ କରୁଛନ୍। ଆଉ ଆମର ସେଲ୍ ବି ଟିକେ ବଢ଼ି ଯାଇଛେ ଇହାଦେ। ଆଜ୍ଞା। ଆଗର ଅପେକ୍ଷା ସେଲ୍ ବି ବଢ଼ି ଯାଇଛେ ଇହାଦେ। କଷ୍ଟମର ମାନେ ଏବେ ଏମିତି ବଢ଼ିଆ ଆସୁଛନ୍, କିଛି ଅସୁବିଧା ନାହିଁ। ଆମେ ନିଜେ ଯାଇକି ରିସିଭ୍ କରୁଛୁ। ଚାଲ ଠିକ୍। ତ ଆଜ୍ଞା, ଆଏବାର ଆଉ ଗୋଟେ ଜିନିଷଟେ ମୁଇଁ କହବାର୍ ଚାହୁଁଛେ। ଆଜ୍ଞା। ଆମରଟା ଦେଖୁନ୍, ଯେନ୍ ରିଟର୍ନ ଆନି ଦଉଛନ୍, ହଁ, ଚଏସ୍ ନା ହେଲେ, ହଁ, ସେଟା ସୋମବାର ଆଉ ମଙ୍ଗଳବାର ରିଟର୍ନ। ଆଚ୍ଛା, ସୋମବାର ଆଉ ମଙ୍ଗଳବାର ରିଟର୍ନ। ମଙ୍ଗଳବାର। ଆଚ୍ଛା, ଆଚ୍ଛା। ବାକି ଦିନ ଟିକେ ଆମର ବି ଅସୁବିଧା ହଉଛେ, ତାଙ୍କୁ ଟାଇମ୍ ନାଇଁ ଦେଇପାରୁ ବୋଇଲେ ଆମକୁ ବି ଖରାପ ଲାଗବା, ସେମାନଙ୍କୁ ବି ଖରାପ। ହଁ, ହଁ, ତାଙ୍କର ଲାଗି ସ୍ପେଶାଲ ଡେଟ୍ ରଖିଛନ୍। ତାଙ୍କର ଲାଗି ସ୍ପେଶାଲ ଡେଟ୍ ଅଛେ ସୋମବାର ଆଉ ମଙ୍ଗଳବାର। 2 ଦିନ ଚେଞ୍ଜ ହେବା। 2 ଦିନ ଚେଞ୍ଜ ହେଇଯିବା। ବେଲେ ଆଜ୍ଞା, ମାର୍ଚ୍ଚ 25କେ ଆପଣଙ୍କର କାମ ଅଛନ୍ ଯେ 2 ବରଷ କମ୍ପ୍ଲିଟ ହେବା, କିଛି ସ୍ପେଶାଲ ରହେବା କେନ୍ତା ଆଜ୍ଞା? ରହେବା। ରହେବା। ଚଲୋ ଠିକ୍, ତ ଭିଡିଓକେ ଷ୍ଟାର୍ଟ କର୍ମା। ଆଉ ଆଜିର ପହଲା କଲେକ୍ସନ ଦେଖମା। ଯେନ୍ଟା ଡାଲଖାଇ। ଡାଲଖାଇ ମାନେ ଜାନା ମାନା କଲେକ୍ସନ। ଦେଖୁନ୍, ପଶ୍ଚିମ ଓଡ଼ିଶାରେ ବି ଫେମସ୍, ଆଉ ଓଡ଼ିଶାରେ ବି ଫେମସ୍, ଆଉ ପୁରା ଇଣ୍ଡିଆରେ ବି ଫେମସ୍। ଆଉ ଏଇଟା ଦେଖୁନ୍, ଡାଲଖାଇ ଉପରେ ସପ୍ଟା, ସପ୍ଟା ବି ଅଛି, ଏନ୍ତା ଲୁକ୍ ଅଛି। ଡାଲଖାଇରେ ଆଜ୍ଞା ଇ ସପ୍ଟା ପଡ଼ିଛି। ସପ୍ଟା ଅଛି। ସେଟା ଫେର୍ ଦେଖୁନ୍, ମାନେ ଏଛନର ଇହାଦେ ଯେନ୍ଟା ଡିଜାଇନ ଚାଲିଛେ, ସେ 3D ବାଲା। 3D ବାଲା, ନାଇଁ କେଁ? ସପ୍ଟା। ବ୍ଲାଉଜ ପିସ୍ ବି ଆସବା। ଆଜ୍ଞା, ବ୍ଲାଉଜ ପିସ୍ ବି ଦେବେ? ବ୍ଲାଉଜ ପିସ୍ ବି ଆସବା। ଆଚ୍ଛା। 8200 ମାତ୍ର, କେତେ ସଫା କାମ ଅଛି ଦେଖୁନ୍। ଦେଖୁନ୍। କ୍ୱାଲିଟିକେ ମେଣ୍ଟେନ୍ କରେ। ମେଣ୍ଟେନାନ୍ସ କରାହେଇଛେ ନାଇଁ କେଁ? 8000 କେତେ ବୋଇଲେ? 8200। 8200 ଟଙ୍କା। ଆଉ ଉତ୍କଳ ଲକ୍ଷ୍ମୀ ମାଛ ଧଡ଼ି ଅଛି। ଆଚ୍ଛା। ଆଜ୍ଞା, ବୋଇଲେ ଇଟା ତ ଟିକେ ଅଧିକା ଦାମ ପଡ଼ବା। ହଁ, ଉଧାରେ ପୁରା କପଡ଼ା ଗର୍ଜେସ୍ ଅଛି। ଆଚ୍ଛା, ଆଚ୍ଛା। ସେଥର ଆଣିଥିଲେ ସେଟା 3000। ହଁ। ଇଟା ପକ୍କା ଟିକେ ଅଧିକା ପଡ଼ବା। 7500। ଇଟା 7500। ଆଉ ଗୁଟେ ପିସ୍ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା କ୍ୱାଲିଟି ଅଛି ଦେଖୁନ୍। ଦେଖୁନ୍, ଆପଣମାନେ ଇ ଉତ୍କଳ ଲକ୍ଷ୍ମୀ ଯଦି ନେବେ, ମାଛ ଧଡ଼ି ଅଛି। 7500 ପଡ଼ବା। ଦେଖୁନ୍, ବ୍ଲାଉଜ ପିସ୍ ବି ଆସୁଛେ ନାଇଁ କେଁ? ବ୍ଲାଉଜ ପିସ୍ ବି ଆସବା, ପୁରା କ୍ୱାଲିଟି। କ୍ୱାଲିଟି ବାଲା। ହଁ। ଯେ ବ୍ୟବହାର କରବେ ସେ ହିଁ ଜାନି ପାରବେ। ହଁ। ଏଟା 7.5। ଆଉ ଏଟା ଗୋଟେ 6। ଆଚ୍ଛା, ଏଟା 6? 6। ଆଚ୍ଛା। ଦେଖୁନ୍, କାଣା ଅନ୍ତର ଅଛେ ଆପଣମାନେ ଜାନି ପାରବେ। ଦେଖୁନ୍, ଇଥି ଟିକେ କାମ କମ୍ ରହୁଛେ, ସେଥି କାମ ଜହର ରହୁଛେ। ବଢ଼ିଆ। ତ ଆଜି ଆଜ୍ଞା ମହଙ୍ଗାନୁ ମୂଲ କରିଛନ୍, ତଲକେ ଯିବେ? ତଲକେ ଯିବା। ଆଚ୍ଛା, ଠିକ୍। ସବୁବେଳେ ଆମେ ଦେଖାସୁଁ ତଲ୍ ନୁ। ହଁ। ଦେଖ, ଆମର 500 ନୁ ଷ୍ଟାର୍ଟ ହେ। ହଁ। ସମ୍ବଲପୁରୀ ଶାଢ଼ୀ 500 ନୁ ଷ୍ଟାର୍ଟ ହେ। 500 ନୁ। 500 ଅଛେ, 1000 ଅଛେ, 700 ଅଛେ, 1400 ଅଛେ, 1300 ଅଛେ, ସବୁ ପ୍ରକାର, ସବୁ ତ ଆମେ ଦେଖେ ନା। ଆମର ପାଖକେ ଆସିଲେ ସବୁ କିଛି ପାଇପାରବେ, ହେନ୍ତି କିଛି ନାଇଁ ନ, ଗାମଛା ବି ପାଇବେ, ସାୟା ପାଇବେ, ଲୁଙ୍ଗି ପାଇବେ, ଧୋତି ପାଇବେ, ସବୁ କିଛି ପାଇପାରବେ। ପାଟ ବି। ପାଟ ବି ପାଇପାରବେ। ପାଟ ବି। ଦେଖୁନ୍। ବାହ। ଆଜି ଇ କଲେକ୍ସନ ବିଜୁ ଆଜ୍ଞା ଘରେ ପହଲା ଥର ଦେଖଉଛନ୍। ଦେଖୁନ୍, କି ଆଜ୍ଞା ଆଗରୁ କେବେ ଦେଖିଛନ୍? ନାଇଁ, ନାଇଁ। ଆଜି ପହଲା। ଦେଖୁନ୍। 6200 ପଡ଼ବା। 6200। ପାଖୁ ଆପଣମାନେ ଦେଖୁନ୍, କାମ କେନ୍ତା ରହୁଛେ, ଆପଣମାନେ ଜାନି ପାରବେ। ପୁରା ସଫା କାମ। ହଁ, ତିନଟା କଲର ଆସବା। ଆଚ୍ଛା, ଆଚ୍ଛା, ଆଚ୍ଛା। ଯୁଡ଼େ କଲର ନି? ଦେଖୁନ୍, ଦୁଇଟା କଲରରେ ଅଛେ। ଏଟା ଟିକେ ଦାମରେ। ଆଚ୍ଛା, ଏଟା ଟିକେ କଷ୍ଟଲି ପଡ଼ବା। ହଁ, 7300ରେ। 7300 ଟଙ୍କା। ଦେଖୁନ୍, ପୁରା ଫାଇନ୍ ସୂତାରେ କାମ ହେଇଛେ, 7300 ପଡ଼ବା। ଦେଖୁନ୍, ଆରେ ବାହ, ଡବଲ ଧଡ଼ି ନୁହେଁ, ଏଟା ପାଞ୍ଚଟା ଧଡ଼ି ବାଲା ହେ। ଆର୍ ଦେଖୁନ୍, ବାନ୍ଧରେ ଫେର୍ ସପ୍ଟା ରହୁଛେ। ଦେଖି ପାରୁଛନ୍? ବାହ, ଆଞ୍ଚଲଟା ପୁରା ସାମନା ବାଟୁ ଦେଖମା। ହଁ। ଦେଖୁନ୍, ଶଙ୍ଖ, ହାତୀ, ସିଂହ, ଗଛ, ଖୁଁଟ, ସବୁ କିଛି କାମ ରହୁଛେ। ଆଉ ଦିହି ସାରା କାମ ଦେଖୁନ୍, ପୁରା 3Dରେ ପୁରା ସାଇନିଂ ୱାର୍କ। 8500 ଆଜ୍ଞା? 8500। ଆଉ ବ୍ଲାଉଜ ପିସ୍ ବି ଅଛି। ଆଚ୍ଛା, ଆଚ୍ଛା, ମିଲନ କାମ ସାଙ୍ଗେ ଫେର୍ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଅଛି। 8500 ଟଙ୍କା ରଖା ହେଇଛେ। ଦେଖୁନ୍। 7000 ଟଙ୍କା। 7000 ଟଙ୍କାର ପୁରା ଧମାକେଦାର କଲେକ୍ସନ। ଡିମାଣ୍ଡ ବହୁତ ହେଇଥିଲା। ଇ କଲେକ୍ସନ ଆଜ୍ଞା? ହଁ। କୋଣାର୍କ ମନ୍ଦିର ଡିଜାଇନ ବାଲା ନା? ପିଙ୍କ ଆଉ ମେହେନ୍ଦୀରେ ବହୁତ କମ ଆଇସି। ବହୁତ କମ ଆଇସି। ଆଉ ଜହ ଡିମାଣ୍ଡ ହେଇଥିଲା। ଜହ ଡିମାଣ୍ଡ ହେଇଥିଲା। 7000 ମାତ୍ର। 7000 ଟଙ୍କା। ଦେଖିପାରୁଛନ୍ ପୁରା କଲେକ୍ସନ ଫୁଲ୍ ସ୍କ୍ରିନରେ। ଏଥର ଦେଖୁନ୍ ଆର୍ ଗୁଟେ ଭେରାଇଟି। ଦେଖୁନ୍। ପୁରା ଲୁଭେଇ ଯିବେ ଦେଖୁନ୍, ଯେନ୍ କିସମେ କାମ ଦିଆ ହେଇଛେ। 7500। 7500। ଦେଖୁନ୍, 7500 ଟଙ୍କା ଆପଣମାନକୁ ପଡ଼ବା। ସବୁ କଲେକ୍ସନ ଆପଣମାନେ ଫୁଲ୍ ସ୍କ୍ରିନରେ ଦେଖୁନ୍ କେନ୍ତା ଦିଶୁଛେ। ଯେନ୍ଟା ଭଲ୍ ଲାଗୁଛେ ସାଙ୍ଗେ ସାଙ୍ଗେ ବୁକିଂ କରବେ। 7500। 7500। ଏନ୍ତା ଯୁଡ଼ି ଯୁଡ଼ି କହିଲେ ମିଳିଯିବା। ଆଜ୍ଞା, ବଡ଼ ଶାଢ଼ୀ ବି ଯୁଡ଼ି? ଯୁଡ଼ି ମିଳିଯିବା। ଦେଖୁନ୍। କାହିଁକି ସେ ନେସନ୍ ଯୁଡ଼ି ବି ତାଙ୍କୁ ଦରକାର। ଯୁଡ଼ି ବି ନେସନ୍। ଠିକ୍। ଇଟା ଗୋଟେ ଦେଖୁନ୍। ତାର ଅଲଗା। ଆଚ୍ଛା, ଅଲଗା କଲର ନାଇଁ? Alternate colour. ଇଥି ୱାର୍କ ରହେବା? ୱାର୍କ ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଆପଣଙ୍କୁ ଚଏସ୍ ଅପସନ୍ ମିଲୁଛେ, ୱିଥ୍ ବ୍ଲାଉଜ ପିସ୍ ୱାର୍କ ବି ରହୁଛେ। ଦେଖୁନ୍। କେତେ ଚମକ ଅଛେ। କେତେ ଚମକ ଅଛେ ଦେଖୁନ୍ ଶାଢ଼ୀ। ଦେଖୁନ୍, ଆପଣମାନେ ପାଟ ଘିନବାକେ ଚାହୁଁଛନ୍, ଆଉ ଯଦି ଘିନି ନାଇଁ ପାରବାର୍, ପାଟ ଇଟାକେ ନାଇଁ ପାରେ। ଇ ସମ୍ବଲପୁରୀ ସୂତା ଶାଢ଼ୀ ଘିନି ନେଇଯାଉନ୍, ପାଟ ଶାଢ଼ୀ ବି ନାଇଁ ପାରେ, ହାର ମାନିଯିବା, ହାର ମାନିଯିବା ଆଜ୍ଞା। ହାର ମାନିଯିବା। ଦେଖୁନ୍ ଭେରାଇଟି। ତାର କଲର। ଦେଖିପାରୁଛନ୍, ପାଟ ଆପଣମାନେ ଘିନବାଟା ପିନ୍ଧବାଟା ଭୁଲିଯିବେ, ଏତ୍କି ସୁନ୍ଦର ସୁନ୍ଦର ଭେରାଇଟି ମାନେ ସବୁ ଆସୁଛେ। ଦେଖୁନ୍, ଆରେ ବାହ, ଇ ଭେରାଇଟି ତ ଆର୍ ଗର୍ଜିୟସ୍ ହେଇଛେ। ଗର୍ଜିୟସ୍ ଅଛେ ପୁରା। ଦେଖୁନ୍। ପୁରା ନୂଆ ଭେରାଇଟି। ପୁରା ନୂଆ ଭେରାଇଟି। ଦେଖିପାରୁଛନ୍, ତ ଆମେ ପୁରା ଗୁଟେ ଗୁଟେ କରି ସବୁ କଭର କର୍ମା, ଯାହା ନୂଆ କଲେକ୍ସନ ଆସିଛେ। ଯାହା ନୂଆ ଅଛେ ପୁରା ଆପଣଙ୍କୁ ଦେଖଉଛେ ପୁରା। ଦେଖାଉଛେ, ନାଇଁ କେଁ? ଦେଖୁନ୍ କେନ୍ତା କ୍ୱାଲିଟି ଅଛେ ଦେଖୁନ୍। ଦେଖୁନ୍, ଇ ଶାଢ଼ୀର କାମ। ତ ଆପଣମାନଙ୍କୁ ପୁରା ନୂଆ ମିଲବା କାମ। ଦେଖୁନ୍, ପହେଲା ଆଜି ଦେଖା ହଉଛେ, ପୁରା ନୂଆ କଲେକ୍ସନ ହେ। ଭେରାଇଟି ଦେଖୁନ୍। ଏଟା 7.5। 7500। ଦେଖୁନ୍, ମିଲନ କାମ ସାଙ୍ଗେ ଆସୁଛେ, ଆଉ 7500 ପଡ଼ବା। ଇଥି ଆଜ୍ଞା ପକ୍କା ବ୍ଲାଉଜ ପିସ୍ ଆଏବା। ଦେଖୁନ୍, ବ୍ଲାଉଜ ପିସ୍ ଇଥି ଆସବା। ଆପଣମାନଙ୍କୁ ମୁଇଁ ବାର ବାର କହେସି, ଆପଣମାନେ କୁଷ୍ଟାପଡ଼ାକେ ଆସଲା ପରେ ବହୁତ ସାରା ବାଟେ ବ୍ୟାନର ଦେଖବେ। ଇ ବ୍ୟାନରକେ ଆପଣମାନେ ଭଲସେ ଦେଖିଥନ୍। ଆପଣମାନେ ଇ ନମ୍ବରରେ କଲ୍ କଲେ ବି ଆମେ ରିସିଭ୍ କରବୁ। ଆସିପାରବେ। ହେ ନମ୍ବରରେ କଲ୍ କଲେ ବି ଆପଣ ରିସିଭ୍ କରି ଯିବେ। ହଁ, କଲ୍ ନାଇଁ କରିବେ, ପଲେଇ ଆଇବେ ବୋଇଲେ ଅଲଗା ନିକେ ବି ପହଞ୍ଚି ଯାଇପାର। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ରେଲୱେ ଷ୍ଟେସନ ବି ଆସବେ, ରେଲୱେ ଷ୍ଟେସନରେ ବି ଆସବେ। ଆଉ ଆମକୁ କଲ୍ କରବେ, ଯଦି ଆମେ ଫ୍ରି ଥିମୁ ତାଙ୍କୁ ରିସିଭ୍ କରି ଯିମୁ। ରେଲୱେ ଷ୍ଟେସନ ତକ୍? ହଁ, ରେଲୱେ ଷ୍ଟେସନ ତକ୍ ଯିମୁ। ଆରେ ବାହ, ଦେଖୁନ୍, ଫୁଲ୍ ସର୍ଭିସ ଦିଆଯିବ। ଏତ୍କିରି ଫୁଲ୍ ସର୍ଭିସ ଆପଣମାନଙ୍କୁ କେନ୍ସି ବେପାରୀ ଆଜ୍ଞାକର ଠାନୁ ନାଇଁ ମିଲେ। ଦେଖୁନ୍, ଷ୍ଟାର ସପ୍ଟା, ଇହାଦେ ମାର୍କେଟରେ ଇତାର ପୁରା ଧମାଲ ମଚିଛେ। ଦେଖୁନ୍, ଇହାଦେ ଇତାର ବହୁତ ମାଙ୍ଗ ରହୁଛେ। କାମ ଦେଖୁନ୍ କେନ୍ତା ରହୁଛେ, ସବୁ ଏକ ସେ ଏକ କଲେକ୍ସନ ଆଉ ପୁରା ସାଇନିଂ ବାଲା କଲେକ୍ସନ। ସାଇନିଂ ଅଛେ। ଦେଖି ପାରୁଛନ୍, ପୁରା ଶୋରୁମ ମଲ୍ ହେ ସବୁ କଲେକ୍ସନ, ତନ୍ତଶାଲା କଲେକ୍ସନ। ସବୁ ସିଙ୍ଗଲ ସିଙ୍ଗଲ ପିସ୍। ସିଙ୍ଗଲ ସିଙ୍ଗଲ ପିସ୍ ଅଛେ। 9500। ଦେଖୁନ୍, 9500 ଆପଣଙ୍କୁ ପଡ଼ବା। ବାହ। ଏଟା ମାଛ ଧଡ଼ି ଅଛେ। ଦେଖୁନ୍, କେନ୍ତା ଡିଜାଇନ। ଦେଖି ପାରୁଛନ୍, ଇ ଶାଢ଼ୀ ଇହାଦେ ଏତ୍କିରି ଚହଲ ମଚେଇଛେ କହେଲେ ମୁସ୍କିଲ ହେ। ଏଟା ବି 9500, ଗୁଟେ ପିସ୍ ଅଛେ। 9500। ହଁ, ଗୁଟେ ପିସ୍ ଅଛେ। ଦେଖୁନ୍, 9500 ଆଜ୍ଞା କର୍ନେ ପଡୁଛେ। ଆପଣମାନେ ଖୁଜି ବୋଲି ଦେଖୁନ୍, ଇତାର ଅସଲ ଦାମ ମାର୍କେଟ କେତେ ଅଛେ ଆପଣମାନେ ଜାନି ପାରବେ। ଦେଖୁନ୍, ବାହ, ଇଟା ଆଜ୍ଞା, ଗୁଟେ କେନ୍ କିସମର କଲେକ୍ସନ ଆଜ୍ଞା? ଏଟା ବିଚିତ୍ରାପୁରୀରେ ତାର ମାନେ ଏଟା ବାନ୍ଧ କରାହେଇଛେ। ଆରେ ବାହ, ଖାସ କରି ଇ ଶାଢ଼ୀର କଲର ଆପଣମାନେ ଦେଖୁନ୍, ପୁରା ମନ ଲୁଭନିଆ ହେଇଛେ। ଆଉ ପାଖୁ ଆପଣମାନେ ଦେଖବେ ତ ଇ ଶାଢ଼ୀର କାମ ପୁରା ଭଲସେ ଜାନି ପାରବେ। ଦେଖୁନ୍, ତ ଇତାର କାମକେ ଟିକେ ପାଖୁ ଦେଖାମା। 7800 ଟଙ୍କା, 7800 ଟଙ୍କା। ତ ଦେଖୁନ୍, ପାଟ ମାନେ ପୁରା ଲାଇନ୍ କି ଲାଇନ୍ ଥାପି ମାରି ମାରି ରଖା ହେଇଛେ। ଆଜି କିଛି ସିକ୍ରେଟ କଲେକ୍ସନ ବି ଦେଖମା। ସରି, ଦେଖୁନ୍, ମିଲନ ସମ୍ବଲପୁରୀ ଶାଢ଼ୀ ଲୁକ୍ ଦେଖୁନ୍ କେନ୍ତା ଆସୁଛେ। ପୁରା 8.5। 8500 ଟଙ୍କା। ଭେରାଇଟି ଦେଖୁନ୍, ଏକ ସେ ଏକ ବାହାରୁଛେ। ଆରେ ବାହ, ଦେଖୁନ୍, ପୁରା ମନ ଲୁଭନିଆ ହେଇଛେ। ଆପଣଙ୍କୁ ପାଖୁ ଦେଖାମି, ଆପଣମାନେ ଭଲସେ ଦେଖବେ, ପୁରା 4K HD ହିସାବେ ଦେଖୁଛେ। ଦେଖଲେ ବଡି ସାଇଡ୍ ଦେଖୁନ୍, ବାଉନିଲା ଲେଖେ ଗୁଠେ କଲେକ୍ସନ ନାଇନ। ଗୁଟେ ଗୁଟେ ପିସ୍ ଅଛେ। ସବୁ ସିଙ୍ଗଲ ସିଙ୍ଗଲ ପିସ୍, ସବୁ ସିଙ୍ଗଲ ସିଙ୍ଗଲ ପିସ୍। 7700। ଦେଖୁନ୍, ଆପଣମାନେ ଆଜ୍ଞା କୋନୁ ନେବେ, 7700 ପଡ଼ବା। ଦେଖୁନ୍ ଭେରାଇଟି। ଆର୍ ଦେଖମା, ବାହ। ଦେଖୁନ୍, ଅସଲି ସମ୍ବଲପୁରୀ ଶାଢ଼ୀ, ଅସଲି ଏ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ସପ୍ଟା କାମ ସାଙ୍ଗେ ଆପଣମାନଙ୍କୁ ମିଲିଯିବା। ଆଉ ପୁରା ଶାଢ଼ୀର ଲୁକ୍ ଦେଖୁନ୍, ପାଖୁ ଦେଖୁଛେ ସବୁ କିଛି ଡିଟେଲ ହିସାବେ, ଆପଣମାନେ ଡିଟେଲ ହିସାବେ ଦେଖୁନ୍, ଆର୍ ଆଜ୍ଞାକର ସାଙ୍ଗେ ଡାଇରେକ୍ଟ ଯୁଡ଼ିକିରି ଘିନୁନ୍। 7500। 7500। ଡାଇରେକ୍ଟ ଯୁଡ଼ିକିରି ଘିନୁନ୍, କାହାରି ସାଙ୍ଗେ କଥାବାର୍ତ୍ତା ନାଇଁ ହଉନ୍, ଡାଇରେକ୍ଟ ଯୁଡ଼ିକିରି ଘିନୁନ୍। ଡାଇରେକ୍ଟ ଆସୁନ୍, ଆପଣ ଆସି ପାରବେ। ପୁରା ହୋଲସେଲ ଦାମରେ ଘିନି ପାରବେ। ଘିନି ପାରବେ। ହ୍ୟାଣ୍ଡ ଟୁ ହ୍ୟାଣ୍ଡ ଘିନୁନ୍, ନମ୍ବର ମୁଇଁ ଦେଇ ଦେଇଛେଁ, ଆଡ୍ରେସ ବି ଦେଇ ଦେଇଛେଁ। ଆପଣ ଆସି ନା କଲ୍ କଲେ ଆମେ ନିଜେ ରିସିଭ କରିବୁ। ନିଜେ ରିସିଭ କରି ଯିବେ। ଦେଖୁନ୍, ଦେଖି ପାରୁଛନ୍, ସବୁବେଲେ ଫୋନ୍ ମେସେଜ, ଫୋନ୍ ମେସେଜ। ଆଉ ସେଥିପାଇଁ ଆପଣମାନେ କହେସନ୍ କି ଫଟୋ ନାଇଁ ଦେବାର୍, ଭିଡ଼ିଓ ନାଇଁ ଦେବାର୍। ଦେଖୁନ୍ ଇ କଲେକ୍ସନ୍। ହଁ। ବାହ, ଭେରାଇଟି ଦେଖୁନ୍। 9300। 9300। ଦେଖୁନ୍, କାମ କେନ୍ତା ରହୁଛେ। ପୁରା ବ୍ଲାଉଜ ପିସ୍ ବି ଅଛେ। ପୁରା ବ୍ଲାଉଜ ପିସ୍ ବି ରହେବା। ବ୍ଲାଉଜ ପିସ୍ ବି ଅଛେ। ଦେଖୁନ୍, ବ୍ଲାଉଜ ପିସ୍ ବି ରହେବା। ତ ଆଜ୍ଞାକରନେ ଭିଡ଼ିଓ ବନାବାଟା ବି ମତେ ମୁସ୍କିଲ ହେସି, ସବୁବେଲେ କଷ୍ଟମର ରହେସନ୍, ଟିକେ ଫାଙ୍କା ମିଲଲେ ଭିଡ଼ିଓ ବନାବାକେ ପଡ଼ସି, ମତେ ବି ୱେଟ୍ କରବାକେ ପଡ଼ସି ଭିଡ଼ିଓ ବନାବାର ଲାଗି। ଦେଖୁନ୍, କେନ୍ତା ହେଇଛେ ଶାଢ଼ୀ। 9200, ବ୍ଲାଉଜ ପିସ୍‌ରେ। 9200, ବ୍ଲାଉଜ ପିସ୍‌ରେ ୱାର୍କ। ୱାର୍କ ଅଛି। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ, 9200 ଟଙ୍କା। ତ ସମସ୍ତଙ୍କୁ ଇନୁ ଫୁଲ୍ ସର୍ଭିସ ମିଲବା, ଫଟୋ ମିଲବା, ଭିଡ଼ିଓ ମିଲବା। ଖାଲି ଆପଣମାନଙ୍କୁ ଟିକେ ଧୈର୍ଯ୍ୟ ଧରବାର ଅଛେ, ଆଉ ଆଜ୍ଞାକୁ କୋଅପରେଟ୍ କରବାର ଅଛେ। ମାନି ନଉନ୍ ଆପଣମାନଙ୍କୁ ଇ ଶାଢ଼ୀ ଭଲ୍ ଲାଗଲା, ଇ ଶାଢ଼ୀ ଭଲ୍ ଲାଗିଛେ, ଇତାର ସ୍କ୍ରିନଶଟ ନଉନ୍ ଆର୍ ଆଜ୍ଞାକୁ ହ୍ୱାଟ୍ସଅପ୍ କରୁନ୍, ଇ ଶାଢ଼ୀର ଫୁଲ୍ ଫଟୋ ମିଲବା, ଆଉ ସଠିକ୍ ଦାମ ବି ଜାନବେ। 8400। 8400 ଟଙ୍କା। ବଢ଼ିଆ। ଆଜ୍ଞାକରନେ, ଆଜ୍ଞା ଆପଣ ପ୍ରିପେଡ୍ ସର୍ଭିସ ଦଉଛନ୍ ନା? ହଁ। ଆଚ୍ଛା, COD ନାଇଁନ? COD ନାଇଁନ। COD ନାଇଁନ? COD ନାଇଁନ। COD ନାଇଁନ, ଠିକ୍। ତ ପହଲା ପେମେଣ୍ଟ କଲେ, ହଁ। ଆପଣମାନେ ଆଡ୍ରେସ ଦେଲେ ପୋଷ୍ଟାଲରେ ପଲେଇ ଯିବା। ହଁ, କେତେ ଜଣ ଡରୁଛନ୍, ଲେକିନ୍ ଏଥର ସବ୍ ଜାନଲେନ। ଜାନଲେନ। ଦେଖୁନ୍, ସମ୍ବଲପୁରରୁ ଆପଣମାନେ ପୁରା ଟ୍ରଷ୍ଟେଡ୍ ବେପାରୀ ଆଜ୍ଞାକର ଘରୁ କଲେକ୍ସନ୍ ଦେଖୁଛନ୍। ଦେଖୁନ୍, କେଭେ ଆପଣଙ୍କର ଅସୁବିଧା ନାଇଁ ହୁଏ। ଦେଖିପାରୁଛନ୍, ପୁରା ଆପଣଙ୍କୁ ପାଖୁ ଦେଖାମି, ବହୁତ ସୁନ୍ଦର କଲେକ୍ସନ୍, ଭୁଆସିନିଆ କଲେକ୍ସନ୍। ଭୁଆସିନିଆ କଲେକ୍ସନ୍। 9500। 9500 ଟଙ୍କା। ପୁରା ଭୁଆସିନିଆ କଲେକ୍ସନ୍। ଭୁଆସିନିଆ କଲେକ୍ସନ୍। ଏଇଟା ଦେଖୁନ୍, କେନ୍ତା ଗର୍ଜିଆସ୍ ଅଛି। ବାহ, ଦେଖୁନ୍, ଫୁଲ୍ ଗର୍ଜିୟସ୍ କଲେକ୍ସନ୍। ଇତାର ଧଡ଼ିକେ ଆପଣଙ୍କୁ ପାଖୁ ଦେଖାମି, ଆପଣମାନେ ଲୁଭେ ହେଇଯିବେ। ତ ମୁହଁ ସାଇଡ୍‌ଟା ଦେଖିନେଲେ, ବଡି ସାଇଡ୍‌ଟା ଦେଖାମି। ଆଉ ସବୁ ଗୁଟେ ଗୁଟେ ପିସ୍ ଅଛି, ଜଲଦି। ସବୁ ଗୁଟେ ଗୁଟେ ପିସ୍। ଷ୍ଟକ୍ ନାଇଁ ରହିବା। ଷ୍ଟକ୍ ନାଇଁ ରହେବା। 9300 ମାତ୍ର। 9300। ଦେଖୁନ୍, ଇତାର ଧଡ଼ିର କାମ, ଆଉ ଇତାର ଉଷାର ଦେଖୁନ୍, ଆଉ ଇତାର ବାନ୍ଧ ଦେଖୁନ୍। ବଢ଼ିଆ। ତ ଦେଖମା, ଆରେ ବାପରେ, ଆର୍ ଗୁଟେ ଭୁଆସିନିଆ କଲେକ୍ସନ୍ ଦେଖୁନ୍। ବାଟେ ଚାଲି ଯାଉଥିବେ, ଲୋକ୍ ପଚରଉଥିବେ, କେନୁ ଘିନି ଆନଲେ, କେତେ ଟଙ୍କା ପଡ଼ଲା। ବଢ଼ିଆ ଶାଢ଼ୀ ହେଇଛେ, ବହୁତ ସୁନ୍ଦର ଦିଶୁଛେ। ଦେଖୁନ୍ କଲେକ୍ସନ୍ ଦେଖୁନ୍। ବାହ। 9000 ଟଙ୍କା ମାତ୍ର। 9000 ଟଙ୍କା। ସପ୍ଟା ଅଛି। ଦେଖୁନ୍, ତିନ୍ ଲାଇନ୍ ସପ୍ଟା ଅଛି। ସପ୍ଟା ରହୁଛେ ବାନ୍ଧରେ। ଆମନୁ ନେବେ ବେଲେ, ତାର ମାନେ 500 ନୁ ତ ଷ୍ଟାର୍ଟ ହେ। ଆଜ୍ଞା। ବିହାଘରିଆ ବି ତାର ମାନେ ଯୁଡ଼ି ଯୁଡ଼ି କହିଲେ ବହୁତ ଅଛି। ଆଚ୍ଛା। 500 ପିସ୍ ଅଛି। 500 ପିସ୍? ହଁ। ଆଚ୍ଛା, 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 ଆଚ୍ଛା। ଦେଖୁନ୍, ଗଲା ଥର 400 ପିସ୍ ଷ୍ଟକ୍ ଥିଲା, ଇଥର 500 ପିସ୍ ହେଇଯାଇଛେ। ଆଉ ଦେଖୁନ୍, ଟିକେ କମ୍ ଦାମରେ। ଦେଖୁନ୍, ଆପଣମାନଙ୍କୁ ଆଜ୍ଞା ଘରେ କମ୍ ଦାମ ଦଉଛନ୍, ବାକି ଇନୁ କମ୍ ଦାମ ପଡ଼ବା। ଦେଖୁନ୍ କଲେକ୍ସନ୍, ଦୁସରା ଠାନୁ ନେବେ, କମ୍ ଦାମ ବିଲକୁଲ ବି ଲାଗେନି। ଆରେ ବାହ। ପୁରା ନୂଆ ଭେରାଇଟି। ନୂଆ ଭେରାଇଟି ନାଇଁ? ବ୍ଲାଉଜ ପିସ୍ ବି ଅଛି। ବଢ଼ିଆ ଲାଗଲା, ମେହେନ୍ଦୀରେ ଲାଲ। 5200 ଟଙ୍କା, 5200 ରହେବା। ଆରେ ବାହ, ଦେଖୁନ୍। 5.5। ପାଟ ଲେଖେ ଶାଢ଼ୀ, 5500 ଟଙ୍କା। ତ ଦେଖୁନ୍, ହେଇ ଦାମ ଅଛେ, ଆର୍ ଇ ଟିକ ବାନ୍ଧ କାମ ବଢ଼ିଛେ। ଦେଖୁନ୍, ଏ ଦେଖୁନ୍, ହେଇ ଦାମରେ ଅଛେ। ଦେଖୁନ୍, ଇ ଶାଢ଼ୀ କାମ ଅଧିକା ବଢ଼ିଛେ, 5500 ଟଙ୍କା। ଦେଖୁନ୍, ଇ କଲେକ୍ସନ୍ ତ ପୁରାପୁରି ନୂଆ ଏ। ଦେଖୁନ୍, ପୁରା ନୂଆ ଏ, ବଢ଼ିଆ ଲାଗ୍ବା। ଆଉ ଦେଖୁନ୍, ମୋର୍ ହିସାବେ ମୁଇଁ ଯଦି କହେମି, ମୋର୍ ପାଲି ସୂତା ନାଇଁ? ମୋର୍ ଯେତେ ମା ମାଉସୀ ବାଇ ଅଛନ୍, ତାହାକୁ ବଢ଼ିଆ ଲାଗ୍ବା। 5800 ଟଙ୍କା। ଦେଖୁନ୍, ମିଲନ କାମ ରହୁଛେ। ଦେଖୁନ୍, ଆରେ ବାହ! ଆଜ୍ଞା, ଇ ଶାଢ଼ୀ ଫେର୍ ଥରେ ଫୁଲେ ଆସଲା? ହଁ, ଇଟା ସବୁବେଳେ ଆସି, ଚାର୍ ପାଞ୍ଚଟା ଆସି। ଆଚ୍ଛା, ଆଚ୍ଛା। ଥର ଯୁଡ଼େ ବି ଆସି। ଆଚ୍ଛା। ଆଉ ଡିମାଣ୍ଡ ବହୁତ ଆସି। ଲେକିନ୍ ପୁରେଇ ନାଇଁ ପାରବାର୍। ପୁରେଇ ନାଇଁ। ଦେଖୁନ୍ କଲେକ୍ସନ୍, ପୁରେଇ ନାଇଁ ହେବାର୍ ଇ ଭେରାଇଟି। ଦାମ ସେଇଟା ଅଛି। ହେଇଟା, କମବାର୍ ନାଇଁ କି ବଢ଼ବାର୍ ନାଇଁ। ଡିମାଣ୍ଡ ହେଇଗଲେ ନାଇଁ ବଢ଼େ, ହେଇ 6500 ଅଛି ଆମର। ହେଇ ଦାମ ହିଁ ଅଛି। ହେଇ ଦାମ ହିଁ ଅଛି। ଦେଖୁନ୍, ପ୍ରାୟ ଠାନେ ଶାଢ଼ୀ ଡିମାଣ୍ଡ ବଢ଼ିଗଲେ, ଚାହିଦା ବଢ଼ିଗଲେ ଦାମ ବଢ଼ି ଆସି। ବାକି ଇନେ ଦେଖୁନ୍, 6 ମାସ ହେଲାନ, ଆଏଜ୍ ବି ହେଇ ଦାମ ହିଁ ଅଛି। ଦେଖୁନ୍, ସେ 45 କୋଠି। 45 କୋଠି। ଯିଏ ବି ଦେଖବେ ତ ବୋଲବେ ଇଟା ପାଟ ଆଏ। ପାଟ ଆଏ କହେବେ, ସିଓର। ଦେଖୁନ୍, ବାକି ଇଟା ବ୍ଲାଉଜ ପିସ୍ ବି ଆଉଛେ। ହଁ, ବ୍ଲାଉଜ ପିସ୍ ବି ଆସୁଛେ। ହଁ, ହଁ। ଦେଖୁନ୍, ଇଟା ପାଟ ଶାଢ଼ୀ ନୁହେଁ। ଇଟା ସମ୍ବଲପୁରୀ ସୂତା ଆଏ। ଇଟା ଖଇରିଆ ଆସି ଆଉ ଗୁଟେ ବ୍ଲୁ ଆସି। ଆଚ୍ଛା, ଦୁଇଟା କଲରରେ ଆସୁଛେ ନାଇଁ କେଁ? ହଁ। ଯା ଷ୍ଟକରେ ଇଟା ଅଛେ। ଇହାଦେ ଇଟା ଷ୍ଟକରେ ଅଛେ। ଷ୍ଟକରେ ଇଟା ଅଛେ। ୱାଓ। 7500। 7500 ନାଇଁ? ଦେଖୁନ୍, 7500 ଆପଣଙ୍କୁ ଲାଗିଯିବା। ଆମର ସାଙ୍ଗେ ପୁରା ଯୁଡ଼ି ହେଇଥଉନ୍ ଲାଷ୍ଟ ତକ୍। ଦେଖୁନ୍, ମିଲନ କଲେକ୍ସନ। 5000 ଟଙ୍କା। 5000 ଟଙ୍କା। ଦେଖୁନ୍, ତ ଆଜ୍ଞା ଟିକେ ଆମକୁ ସହଯୋଗ କରୁଥିବେ, ଯେନ୍ଥି ବ୍ଲାଉଜ ପିସ୍ ଅଛେ ନାଇନ ଟିକେ ଆମକୁ ଜଣାଉଥିବେ ଟିକେ। ଇଥି ବି ବ୍ଲାଉଜ ପିସ୍ ଅଛେ। ଇଥି ଅଛେ। ଅଛେ। ଦେଖୁନ୍, ଇଥି ବ୍ଲାଉଜ ପିସ୍ ଅଛେ। ଦେଖୁନ୍, ଆଉ ଇ କଲେକ୍ସନ ବାବଦରେ କିଛି କହେବାର ନାଇନ। ଇଟା ଜାନିଛନ୍। ଇତାର ଦାମ ହେଇଟା ହିଁ ଅଛେ, ଆଉ ବହୁତ ପପୁଲାର ଶାଢ଼ୀ ହେ, ବହୁତ ଡିମାଣ୍ଡିଂ କଲେକ୍ସନ ହେ। ଆଉ ଦୁଇଟା ଅଛେ। ଏ ଦେଖୁନ୍, ଇଟା ନୂଆ କଲେକ୍ସନ। ଇଟା ନୂଆ କଲେକ୍ସନ। ନୂଆ କଲେକ୍ସନ। ତ କିଛି କିଛି ଡିମାଣ୍ଡିଂ କଲେକ୍ସନ ରିପିଟ କରା ହଉଛେ, ଡିମାଣ୍ଡ ରହୁଛେ। ଆଉ ଇ କଲେକ୍ସନ ଦେଖୁନ୍, ଆପଣମାନଙ୍କୁ ପୁରା ନୂଆ ପଡ଼ବା। 4800। 4800। 4800। ଦେଖୁନ୍, ପୁରା ନୂଆ ପଡ଼ବା ଇଟା। ଇଥି ବ୍ଲାଉଜ ପିସ୍ ବି ଆସବା। ଆସବା। ଦେଖୁନ୍, 4800 ଟଙ୍କା ପଡ଼ବା। ଠିକ୍। ଇଟା ଗୋଟେ ଦେଖୁନ୍, ଏତ୍କି ଡିମାଣ୍ଡ ହେଲା ଯେ କି ଆମେ ପୁରେଇ ନାଇଁ ପାରଲୁ। ପୁରେଇ ନାଇଁ ପାରଲେ। 3-4 ହପ୍ତା ତକ୍ ନା ଆସି। 3-4 ହପ୍ତା ନା ଆସି। ଉତାରୁ ଇଟା ଆସିଛେ। ହଁ। ଦେଖୁନ୍, କଲେକ୍ସନ। ଦାମ ସେଇଟା ଅଛେ, 5000 ଅଛେ। 5000। 5000 ଅଛେ। ଦେଖୁନ୍ ଭେରାଇଟି। ଆଉ ଗୁଟେ ଗୁଟେ ପିସ୍ ଅଛେ। ଗୁଟେ ଗୁଟେ ପିସ୍ ନାଇଁ? ଦେଖୁନ୍। ଏଇଟା ଗୁଟେ କଲର ଅଛେ, ଆଉ ଗୁଟେ କଲର ଅଛେ। ଆପଣମାନେ ଯଦି ଇ ଶାଢ଼ୀରେ ଆଉ ଗୁଟେ ଧଡ଼ି ପାଇଥିତେ, 8000 ହେଇଯାଇଥା। ଦେଖୁନ୍। ଯୁଡ଼େ କଲର ଅଛେ। ଯୁଡ଼େ କଲର ଅଛେ ନାଇଁ କେଁ? ଦେଖୁନ୍, ହେଇ ଦାମ ହିଁ ଅଛେ। ହଁ, ଏଇଟା ବି ଗଲାନ, ବୁକ୍ ହେଇଗଲାନ ପୁରା। ବୁକ୍ ହେଇଗଲାନ? ହେଇଗଲାନ। ତ ଇତାର ଲାଗି ଆମକୁ ଫେର୍ ୱେଟ୍ କରବାକେ ପଡ଼ବା? ହଁ। ଯିଏ ଅର୍ଡର ଦେବେ? ଯିଏ ଅର୍ଡର ଦେବେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍। 5000 ଟଙ୍କା। ବାହ, ଆଜ୍ଞା, ଇ ଶାଢ଼ୀ ଏଥର ଗୁଟେ ଅଲଗ କଲରରେ ଆନିଛନ୍। ହଁ। ଆଘ ଆନିଥିଲେ ସେ ସାନ୍ତରା କଲରରେ। ହଁ। ଦେଖୁନ୍। ସପ୍ତାଟା ବି ଚେଞ୍ଜ ଅଛେ। ସପ୍ତାଟା ବି ଟିକେ ଚେଞ୍ଜ ହେଇଛେ ନାଇଁ? ଦେଖୁନ୍। ତ ଇଟା ବି ବଢ଼ିଆ ଲାଗୁଛେ। କୁଠି ଭିତରେ ସପ୍ତା ବାନ୍ଧ ରହୁଛେ। 5000 ଟଙ୍କା। 5000 ଟଙ୍କା ନାଇଁ? ତାର ଆଉ ଗୋଟେ କଲର ଆଇବା ରେଡ୍‌ରେ। ଆଚ୍ଛା। ଆରେ ବାହ, ଦେଖୁନ୍, ପୁରା ରଟ୍ କରୁଛେ, ଆପଣମାନେ ଦେଖି ପାରୁଛନ୍, ଲାଲରେ କଲା। 5000 ଟଙ୍କା। ଏଇଟା ଗୁଟେ ଗୁଟେ ପିସ୍ ଅଛେ। ସବୁ ଗୁଟେ ଗୁଟେ ପିସ୍। ହଁ, ଏଇଟା ଗୁଟେ ଗୁଟେ ପିସ୍ ଅଛେ। ଯାହାକୁ ଯେନ୍ଟା ଭଲ୍ ଲାଗୁଛେ, ସବୁଠାନୁ ପହେଲା କଲ୍, ମେସେଜ କରୁନ୍, ସେ ହିଁ ପାଇପାରବେ। ଆର୍ ଦେଖୁନ୍, ଇଟା ଓଡ଼ିଆରେ କାଁ ବୋଲସନ୍ ଆଜ୍ଞା? ଏଇଟା ମ୍ୟାଥମେଟିକ୍ସ। ମ୍ୟାଥମେଟିକ୍ସ। ଓଡ଼ିଆରେ କାଣା ବୋଲସନ୍ ଗୁଟେ? ଗଣିତ। ହଁ, ଗଣିତ ଯେ, ତାର ଗୁଟେ ନାଁଟା ଅଛେ। ମ୍ୟାଥମେଟିକ୍ସ। ହଁ, ଏମାନେ ଓଡ଼ିଆରେ ଗୁଟେ କାଁ ଶାଢ଼ୀ ଗୁଟେ କହେସନ୍, ମୁଇଁ ପାସରି ନଉଛେଁ। ବିଦ୍ୟା ବାଲନ ମ୍ୟାମ୍ ପିନ୍ଧିଥିଲେ। ହଁ। ଆଇଜ୍ ବି ହେଇ ଦାମ ଅଛେ ଆଜ୍ଞା? ହଁ, ହେଇ ଦାମ। ହେଇ ଦାମ ଅଛେ, ନାଇଁ କେଁ? ଦେଖୁନ୍। 5500। 5500। ଯେନ୍ଟା 2 ବରଷ ଆଗରୁ ଥିଲା, ଆଇଜ୍ ବି ଆଇଜ୍ ବି ସେଇଟା। ହେଟା ହିଁ ଅଛେ। ବିଦ୍ୟା ବାଲନ ମ୍ୟାମ୍ ପିନ୍ଧିଥିଲେ। ଆରେ ଦେଖୁନ୍, ଆରେ ଦେଖୁନ୍। ଇଟା ଯେନ୍ ପିନ୍ଧିଛନ୍, ଇଟା ପୁରା ଅରିଜିନାଲ ପାଟ ହେ। ପାଟ ହେ, ହେଟା ସମ୍ବଲପୁରୀ। ଆଚ୍ଛା, ଇଟା ସମ୍ବଲପୁରୀ ନାଇଁ? ବୋଇଲେ 18-19 ହଜାର ପଡ଼ବା। ଆଚ୍ଛା, ଦେଖୁନ୍, ଇଟା ପୁରା ସୂତା ଉପରେ ଅଛେ। ଏ ଦେଖୁନ୍। 4800। 4800 ଟଙ୍କା। ଦେଖି ପାରୁଛନ୍, ଆମେ ଦେଖମା ସବୁ ନୂଆ ନୂଆ ଭେରାଇଟି। ଦେଖୁନ୍, ଇ ଭେରାଇଟିକେ ଆପଣଙ୍କୁ ଇଟା ବହୁତ ବଢ଼ିଆ ଲାଗବା। 4500। ମାତ୍ର 4500 ଟଙ୍କାରେ ଆସୁଛେ। ଦେଖି ପାରୁଛନ୍ କଲେକ୍ସନ୍ ସବୁ ଗୁଟ ଗୁଟ କରି ଦେଖୁନ୍, ବାଛି ବାଛି ଦେଖୁନ୍, ଆପଣଙ୍କୁ ସିଲେକ୍ଟେଡ୍ କଲେକ୍ସନ୍ ମାନେ ଦେଖା ହଉଛେ। ବାହ, ଇଥି ବ୍ଲାଉଜ ପିସ୍ ରହୁଛେ ଆଜ୍ଞା? ବ୍ଲାଉଜ ପିସ୍ ବି ରହୁଛେ। ବ୍ଲାଉଜ ପିସ୍ ରହୁଛେ। ଆଉ ପୁରା ଶାଢ଼ୀର ଲୁକ୍ ଦେଖୁନ୍ ଫୁଲ୍ ସ୍କ୍ରିନ୍‌ରେ। 4500। 4500। ଟିକେ ପାଖୁ ଦେଖେଇ ଦଉଛେ, ଆପଣମାନେ ଜାନି ପାରବେ ଶାଢ଼ୀରେ କାମ କେନ୍ତା ରହୁଛେ। ଦେଖୁନ୍, ମାତ୍ର 4000 କେନ୍ତା ଶାଢ଼ୀ ଦଉଛେ। 4000 ଟଙ୍କାରେ। 4000 ଟଙ୍କା ଖାଲି। ଦେଖୁନ୍, 4000 ଟଙ୍କାର କଲେକ୍ସନ୍ ଦେଖି ପାରଲେ। ତାର ବଡି ସାଇଡ୍‌ଟା ବି ଦେଖିଦେମା। ମାତ୍ର 4000 ଟଙ୍କା ଆଜ୍ଞା ଘରେ ଲଗେଇଛନ୍। 4000 ଟଙ୍କା ମାତ୍ର। ଦେଖୁନ୍। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ରହୁଛେ। ବଢ଼ିଆ, ବଢ଼ିଆ। ଦେଖୁନ୍ କଲେକ୍ସନ୍, ଭେରାଇଟି। ଡିମାଣ୍ଡ ବହୁତ ଅଛି। ଆରେ ବାପ। ଚଲସି ବି, 550। ଦେଖୁନ୍, ଦେଖୁନ୍ ଇ କଲେକ୍ସନ୍। ଟିକେ ଖାଲି ଚେଞ୍ଜ ହେଇଛେ, ଧଡ଼ି ସପ୍ତା ପଡ଼ି ଯାଇଛେ, ନାଇହେଲେ ଆଇଜ୍ ବି ହେନ୍ତି ତାର ଚାହିଦା ରହୁଛେ। ଦେଖୁନ୍, ଇ ଶାଢ଼ୀ ଆଜ୍ଞା ଘରେ ସୂତା ଉପରେ ଆଣିଛନ୍। ଆପଣମାନେ ମାର୍କେଟରେ ଖୁଜବେ ତ ଇ ଡିଜାଇନରେ ପାଟ ବି ମିଲିଯିବା। 4500। ମାତ୍ର 4500 ଟଙ୍କା। ଆରେ ବାହ, ଦେଖୁନ୍, ଇଥର ବମକେଇ ମାନେ ବି ଆସିଛେ। ଏଇଟା ବହୁତ ରେସ୍ ଡିମାଣ୍ଡ ଅଛି। ବହୁତ ରେସ୍। ତାର ବଢ଼ିଆ ଚଲସି ବି। ଆଚ୍ଛା, ଦେଖୁନ୍, ବହୁତ ପୁରନା କାଲିଆ କଲେକ୍ସନ୍। ହଁ, ଲେକିନ୍ ଚଲସି। ଚଲସି। ହଁ। ଦେଖୁନ୍, ବହୁତ ପୁରୁଣା କାଲିଆ କଲେକ୍ସନ ହେ, ଆଏଜ୍ ବି ତାର ଚାହିଦା ରହୁଛେ। ଦୁଇ ପିସ୍ ଷ୍ଟକ୍ ରହୁଛେ, ନାଇଁ କି? ହଁ। ଆଚ୍ଛା। 3500 ହେଇ ଦାମେ। ହେଇ 3500। ହେଇ ଦାମେ। ଆର୍ ଦେଖୁନ୍, ବୋମକେଇ କଲେକ୍ସନ। ହେଇ 2600 ଅଛେ। 2600। ଦେଖୁନ୍, 2600। ଆଠକୁଠି ବି ତ ଜାନିଛନ୍। ଆଠକୁଠି। ହଁ। ସପ୍ତାରେ ଅଛେ। ଦେଖୁନ୍, ତ 3700, 3800 ରହୁଛେ, 3800 ଆଜ୍ଞା, ନାଇଁ କି? 3800, 3800। 3800। ତାର କଲର ଚାର୍ଟ ମାନେ ସବୁ ଦେଖୁନ୍। ହଁ, ତିନଟା କଲର। ତିନଟା କଲର ବର୍ତ୍ତମାନ ଅଛେ। ହଁ, ଯୁଡ଼ି ଯୁଡ଼ି କଲର। ଶାଗୁଆ, ବ୍ଲାକ୍ ଆଉ ବ୍ଲୁ। ଆଚ୍ଛା, ଇ ଶାଗୁଆର ଦୁଇଟା ଅଛେ, ନାଇଁ କି? ନୀଲିର ବି ଦୁଇଟା ଅଛେ। ହଁ। ସେ କଲା ଧଳାର ଗୁଟେ ଅଛେ। 3800। ଠିକ୍। ଦେଖୁନ୍। ଦେଖୁନ୍, ଡବଲ ଧଡ଼ି। ଡବଲ ଧଡ଼ି। 5000 ଟଙ୍କା। 5000 ଟଙ୍କାରେ, ନାଇଁ କି? ଦେଖୁନ୍, ଡବଲ ଧଡ଼ି ଆପଣମାନେ ପାଇଯିବେ ମାତ୍ର 5000 ଟଙ୍କାରେ। ଆଜ୍ଞା, ଇ 5000 ଟଙ୍କିଆ? ହଁ। ଆଚ୍ଛା, ଦେଖୁନ୍, ଦେଖିପାରୁଛନ୍, ପୁରାପୁରି ଡିମାଣ୍ଡିଂ ପ୍ୟାଟର୍ନ ଦିଆ ହେଇଛେ। ଆରେ ୱାହ, ଇଟା ଗୁଟେ ମସ୍ତ କଲର ଦିଆ ହେଇଛେ, ଦେଖୁନ୍, ସୁମତି କଲରରେ ଧଡ଼ି। ଆରେ ୱାହ, ଇ ସବୁ ଆଜ୍ଞା 5000? 5000 ଟଙ୍କା। କେନ୍ତା କଲର ମାନେ ଦେଖୁନ୍ କେନ୍ତା ଅଛେ। ଦେଖୁନ୍ କଲେକ୍ସନ। କଲେକ୍ସନ ଦେଖୁନ୍। କଲେକ୍ସନ ଦେଖୁନ୍, ସବୁ 5000 ରେଞ୍ଜରେ ଆସୁଛେ। ସବୁ ଅଛେ। ଦେଖୁନ୍, କେନ୍ଟା ଖୁଲିକିରି ଦେଖାବେ ଦେଖୁନ୍। ସବୁ ତ ଖୁଲିକି ଦେଖେଇ ନାଇଁ ହୁଏ। ଭିଡିଓ ଅଧିକାରୁ ଅଧିକା ଲମ୍ବା ହେବା। ଦେଖୁନ୍ କଲେକ୍ସନ। ଆଚ୍ଛା, ଦେଖୁନ୍, ଇ କଲେକ୍ସନ, ଏ ଦେଖୁନ୍, ବୁଲୁ ଆଜ୍ଞା ଘରେ ଦେଖୁଛନ୍, ଦେଖୁନ୍, ଇଟା 5000। ଶାଢ଼ୀ ପୁରା ଖୁଲି ଦେଖବେ, ଆର୍ ସୁନ୍ଦର ଲାଗବା। ଦେଖୁନ୍, 5000 ଟଙ୍କିଆ ସମ୍ବଲପୁରୀ ଶାଢ଼ୀ। ଇଟା ଟିକେ ଅଧିକା ରହେବା ଆଜ୍ଞା? ନାଇଁ, ହେଇ 5000। ହେଇ 5000। ଦେଖୁନ୍, ଇତାର ଧଡ଼ି କାମ ଅଧିକା ରହୁଛେ। ଇତାର ଧଡ଼ି ଦେଖୁନ୍ 5000, ଆଉ ଇତାର ଧଡ଼ି ଦେଖୁନ୍ 5000। ଇଥି କାମ ଅଧିକା ରହୁଛେ। ଅଧିକା ଅଛେ କାମ। ଲେକିନ୍ ଦାମ ହେଇ ସମାନ ରହୁଛେ। ହେଇ 5000 ଟଙ୍କା। 5000 ଟଙ୍କା। ତାର ଦୁଇ ପିସ୍ ଅଛେ। ଯେ ଦୁଇ ପିସ୍ ନେବାର ବି ହେବା। ଆଚ୍ଛା, ଦେଖୁନ୍, ଘରେ ଆରାମସେ ନାନୀ ବହେନ ବ୍ୟବହାର କରି ପାରବେ। ଦେଖୁନ୍, ଥାନ ଗୋଟେ ଦେଖାମି କେନ୍ତା ଗର୍ଜିୟସ୍ ଥାନ। ଆଚ୍ଛା, ଥାନ କଲେକ୍ସନ ହେ? ଆଚ୍ଛା, ଦେଖୁନ୍। ପୁରା ନୂଆ ହେ। ମାନେ ଦିନକୁ ଦିନ ଆଜ୍ଞା ଡିଜାଇନ ମାନେ ପୁରା ଆଡଭାନ୍ସ ହେତେ ଯାଉଛି। ହଁ, ଆଡଭାନ୍ସ ହେତେ ଯାଉଛି। ଦେଖୁନ୍, ଥାନର କଲେକ୍ସନ। ଆପଣ 4200। 4200। 4200। ଆଗରୁ ଆପଣମାନେ ଖାଲି ହେଇ ଗୁଟେ ଡିଜାଇନ ଦେଖୁଥିଲେ, ଇଥର ଦେଖୁନ୍ ଥାନର ଡିଜାଇନ ଦେଖୁନ୍। କେନ୍ତା ହେଇଛେ ଥାନ, ପୁରା ଆଡଭାନ୍ସ ଡିଜାଇନ। ଆଡଭାନ୍ସ ଡିଜାଇନ ମାନେ ପୁରା ୟୁନିକ୍ ହେ ପୁରା। ପୁରା ୟୁନିକ୍ ହେ, ନାଇଁ କେଁ? ସପ୍ଟା ରହୁଛେ। ତିନିଟା କଲର ଅଛି। ତିନିଟା କଲର ଆସିଯିବା। ତିନିଟା କଲର ଆସିବା। ଦେଖୁନ୍। ବ୍ଲାକ୍ ରେ ବି କେନ୍ତା। ଇଟା ତ ଗୁଟେ କାଏଁ କଲର କି ଏନେ ମୁଇଁ ମୋର୍ ଥାପ୍ ନାଇଁ ପାଏବାର୍। ରାମା ଗ୍ରୀନ। ରାମା ଗ୍ରୀନ ହେ। ଆଚ୍ଛା, ଇଟା ବ୍ଲାକ୍ ରେ ଅଛି। ବ୍ଲାକ୍ ରେ କେନ୍ତା ଅଛି? ଆଚ୍ଛା, ଆଚ୍ଛା। ସେ 4200। 4200। ହଁ। ଆଚ୍ଛା, ଏ ଦେଖୁନ୍, ବୁଲୁ ଆଜ୍ଞା ଦେଖଉଛନ୍। କାମ ଦେଖୁନ୍, ବାପରେ, ଗୁଟେ ଗୁଟେ ଡିଜାଇନ ଦେଖି ପାରୁଛନ୍, ସୁନା ଲେଖେଁ ଚକଚକ୍ ହଉଛେ। ପୁରା ଏନ୍ତା ଏନ୍ତା ଭେରାଇଟି ମାନେ ସବୁ ଆପଣମାନେ ଇନୁ ନେଇ ପାରବେ। ଦେଖୁନ୍। ଆମର ଡବଲ ଧଡ଼ି ନେବେ ତ ଡବଲ ଧଡ଼ି ପୁରା ଏକ ସେ ଏକ। ଏକ ସେ ଏକ କଲେକ୍ସନ ନାଇଁ କେଁ? ଡବଲ ଧଡ଼ି ଲାଗି ଆଜ୍ଞା ଘରେ ପୁରା ସମ୍ବଲପୁର ବଡ଼ବଜାର କୁଷ୍ଟାପଡ଼ାରେ ଫେମସ୍ ଅଛନ୍। ଆଜ୍ଞାକର କଲେକ୍ସନ ହେନ୍ତା ରହୁଛେ। ଦେଖୁନ୍, ଡବଲ ଧଡ଼ି ଦେଖୁନ୍, ପୁରା ଫେମସ୍ ବେପାରୀ ଆଜ୍ଞା ଅନ୍, ବଡ଼ବଜାର କୁଷ୍ଟାପଡ଼ାର। ଇନ୍ତା କଲେକ୍ସନ ଆପଣମାନଙ୍କୁ ଦୁସରା ହ୍ୟାଣ୍ଡଲୁମ୍ରେ ନାଇଁ ମିଲେ। ଦେଖୁନ୍, ଡବଲ ଧଡ଼ି ଭେରାଇଟି ଦୁସରା ହ୍ୟାଣ୍ଡଲୁମ୍ରେ ନାଇଁ ମିଲେ। ଇ ସବୁ ଭେରାଇଟି ମାନେ ଦେଖୁନ୍, ବହୁତ ଫେମସ୍ ଆନ୍ ଖାସ୍ ଡବଲ ଧଡ଼ି ଲାଗି। 6200। 6200। ଇଟାର କଲର ମାନେ ବହୁତ ଅଛେ। ଆଚ୍ଛା। ସବୁ ତ ଆମେ ଖୁଲି ନାଇଁ ପାରୁ। ଦେଖିଦେବୁ। ଠିକ୍, ଦେଖମା କାଣା ଭେରାଇଟି ମାନେ ଆସିଛେ। ଅରେଞ୍ଜ ବି ଅଛେ, ଦେଖୁନ୍। ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ ସାଙ୍ଗେ ସାଙ୍ଗେ ଆଜ୍ଞାକୁ ଫଟୋ ପଠାବେ। ଦୁଇ ପିସ୍ ନା ଅଛି। ଇଟା ବି ଗୁଟେ ଗୁଟେ। ହଁ, ସବୁ ଗୁଟେ। ଇଟା ବି ଗୁଟେ ଗୁଟେ। ହଁ, ଏ ସବୁ ଗୁଟେ ଗୁଟେ ଅଛି। ଦେଖୁନ୍, ଯେନ୍ଟା ନେବେ ଆପଣମାନେ ଗୁଟେ ହିଁ ପାଇବେ। ଦେଖୁନ୍, ସମାନ ସମାନ ଡିଜାଇନ ବାଲା ନାଇଁ ପାଇ ପାରନ୍, ସବୁ ସିଙ୍ଗଲ ପିସ୍ ରହୁଛେ। ଦେଖୁନ୍, ଏ ସବୁ ବିହା ଗୁରା ଲାଗି। ଦେଖୁନ୍, ଯେନ୍ଟା ଆପଣମାନଙ୍କୁ ଭଲ୍ ଲାଗୁଛେ, ମାନେ ସାଙ୍ଗେ ସାଙ୍ଗେ ଆଜ୍ଞାକୁ ହ୍ୱାଟ୍ସଅପ୍ କରୁନ୍। ବୁଲୁ ଆଜ୍ଞାଙ୍କ ନମ୍ବର ଦେଇଛେ, ବିଜୁ ଆଜ୍ଞାଙ୍କ ନମ୍ବର ଦେଇ ଦେଇଛେ। ଦେଖୁନ୍ ଭେରାଇଟି। ଆଚ୍ଛା, ତ ଦେଖମା। କମ୍ ଦାମରେ ଦୁଇ ଚାରିଟା ଦେଖେଇଦେବା। ଦୁଇ ଚାରିଟା। ଚଲୋ ଠିକ୍, ତ ଭିଡିଓ ବି ଆମର ବହୁତ ଲମ୍ବା ହେଲାନ, ଆଉ ବେଶୀ ଲମ୍ବା ନାଇଁ କରୁଁ, ସାନ ଶାଢ଼ୀ କଲେକ୍ସନ୍ ଦେଖମା ଆଜ୍ଞା, କୋନ୍ ବିଦା ନେମା। 2700। 2700। ଟିକେ ଆଜ୍ଞା ପାଖକେ ଲମ୍ବେଇ ଦେବେ, ଲମ୍ବେଇ ଦେବେ, ଲମ୍ବେଇ ଦେବେ। ଏ ଦେଖୁନ୍, 2700 ଟଙ୍କାର ଶାଢ଼ୀ। ଏ ସବୁ ଯୁଡ଼ି ଯୁଡ଼ି ଆସବା। ଇ ସବୁ ଯୁଡ଼ି ଯୁଡ଼ି ରହେବା। ଆଚ୍ଛା, ଦେଖମା। ଡିଜାଇନ ମାନେ ବହୁତ ଆସବା। ଦେଖୁନ୍ ଡିଜାଇନ ଭେରାଇଟି ମାନେ। ଦେଖୁନ୍, ପିଙ୍କ ଗୋଟେ ଭଲ। ଦେଖୁନ୍, ଇଏ ବୁଲୁ ଆଜ୍ଞା, ଯେନ୍ ମାନେ ବିହାଘରିଆ ଶାଢ଼ୀ ଘିନବା ଲାଗି ଆସବାକେ ଚାହେବେ ଆପଣଙ୍କର ନେ, ଖାସ୍ ତ ସେମାନେ ସାନ ଶାଢ଼ୀ ନେବେ, ତ ତାଙ୍କର ଲାଗି ରେଞ୍ଜ କେନ୍ତା ରହେବା? ରେଞ୍ଜ ତ ଆମର 500 ନୁ ଷ୍ଟାର୍ଟ ଅଛେ। ଖାସ୍ ସାନ ଶାଢ଼ୀ? ସାନ ଶାଢ଼ୀ 500 ରୁ ଷ୍ଟାର୍ଟ ଅଛେ, 3000 ତକ୍ ସାନ ଶାଢ଼ୀ। ମାନେ ସାନ ଶାଢ଼ୀ ବୋଲେ ସାନ ନାଇଁ ହୁଏ, ପୁରା 12 ହାତ ହେବା। 500 ଟଙ୍କାର ବି ନେବେ ବୋଲେ ପୁରା 12 ହାତ ହେବା, ସାନ ନାଇଁ ହୁଏ। ତ କମ୍ ଦାମର ଶାଢ଼ୀ ମାନେ ସେଟା। ହେଟା କି ଆମର ଇଆଡ଼ର କହେବାର ହିସାବେ ହେନ୍ତା କହେସନ୍ ନି କେଁ? ହଁ। ତ 500 ରୁ 3000 ରହେବା? 3000 ଟଙ୍କା ତକ୍। ଚଲୋ, ଠିକ୍। ଦେଖୁନ୍। ଯୁଡ଼ି ଯୁଡ଼ି ଲାଗ୍ସି ତ। ବୋଇଲେ ଦେଖୁନ୍, 500 ନୁ ଷ୍ଟାର୍ଟ ହେ। ଯେତେ 4000, 5000 ଯେନ୍ତା ଆପଣ ଯୁଡ଼ି କହିବେ ମିଲିଯିବା। ବହୁତ ଭେରାଇଟି ପାଇବେ। ସାନ ଶାଢ଼ୀର ବହୁତ 500 ପିସ୍, 600 ପିସ୍। 500, 600 ପିସ୍। 500, 600 ପିସ୍ ଖାଲି ସାନ ଶାଢ଼ୀ ଭେରାଇଟି। ଯୁଡ଼ି ଯୁଡ଼ି ପାଇବେ। ଯୁଡ଼ି ଯୁଡ଼ି। ଯୁଡ଼ି ଯୁଡ଼ି ଫେର୍। ଯୁଡ଼ି ଯୁଡ଼ି ଫେର୍। ଚାର୍ ଚାର୍ ପିସ୍ କହିଲେ, ଚାର୍ ଚାର୍ ପିସ୍। ଚାର୍ ଚାର୍ ପିସ୍ କହିଲେ ହିଁ ମିଲବା। ହଁ। ଗୋଟେ ଗୋଟେ ଭେରାଇଟି ଛଅ ଛଅ ପିସ୍, ଆଠ ଆଠ ପିସ୍ ବି ଅଛି। ଏ ଦେଖୁନ୍। 2800। 2800 ଟଙ୍କା। ଇ ଭିତରୁ କେନ୍ କେନ୍ ଅଛି, 8-10ଟା ଦେଖାବି, ପୁରା ନୂଆ ଦେଖାବି। ଚଲୋ, ଠିକ୍। ତ କଲେକ୍ସନ ତ ମାନେ 500-600 ପିସ୍ ରହେଲା ବେଲକେ ସବୁ କଲେକ୍ସନ ତ କଭର କରି ନାଇଁ ହୁଏ। କିଛି ସିଲେକ୍ଟେଡ କଲେକ୍ସନ ଦେଖୁନ୍ ଆପଣମାନେ। 2800। 2800। ଦେଖୁନ୍, 2800 ଟଙ୍କାରେ ଏତ୍କି ସୁନ୍ଦର ଶାଢ଼ୀ ଆପଣମାନେ ଖୁଜୁଥିଲେ ଖୁଜୁଥିବେ, ପାଇବାଟା ଲାଗିଛେ ନ। ଦେଖୁନ୍ ଇ କଲେକ୍ସନ ଦେଖୁନ୍, ପୁରା ନୂଆ ଡିଜାଇନରେ, ସବଟା ସାଙ୍ଗେ। 2800। 2800 ଟଙ୍କା ଆପଣମାନଙ୍କୁ ପଡ଼ବା। ଦେଖିପାରୁଛନ୍ ଆଜ୍ଞା ଘରେ କେତେ ଶାଢ଼ୀ ଦେଖାଲେ ନ, କେତେ ମାତ୍ରାରେ। ୱାହ! ମାତ୍ର 2800 ରେଞ୍ଜରେ ଭେରାଇଟି ଦେଖୁନ୍। ଦେଖୁନ୍, ଏଟା ବି 2800। 2800। ଦେଖୁନ୍, ସବଟା ଉପରେ ସମ୍ବଲପୁରୀ ଶାଢ଼ୀ, ପୁରା ଚିପ୍ ରେଟ୍ 2800 ଟଙ୍କା। ଆମେ ଦେଖମା ନୂଆ ନୂଆ ଭେରାଇଟି। ଆର୍ ନୂଆ ଦେଖାବା। ଦେଖୁନ୍, ପୁରା ଡବଲ ଡବଲ ସବୁ ରହୁଛେ। ହଁ, ଏଟା ହାଫ ହାଫ। ଏଟା ହାଫ ହାଫ ହିସାବେ ରହେବା ନି କେଁ? ଦେଖୁନ୍, ପୁରା ନୂଆ ନୂଆ ଭେରାଇଟି, 2700 ଟଙ୍କା। ଆପଣମାନେ ଇନକି ଆସବେ, 500 ନୁ ବି ଶସ୍ତାରେ ଶାଢ଼ୀ ପାଇଯିବେ। ଯେନ୍ଟା କି ଦେଖୁନ୍, ଇନେ 300 ଟଙ୍କା। ସବୁଦିନ ଦିନ। ସବୁଦିନ। ଦିନ ଦୁକାନ ଖୁଲା ଅଛେ, କେଭେ ବନ୍ଦ ନାଇଁ ହୁଏ। କେଭେ ବନ୍ଦ ନାଇଁ। ସବୁବେଲେ ପଚରାସନ୍, ଦୁକାନ ବନ୍ଦ ଅଛେ, ରବିବାର ବନ୍ଦ ଅଛେ। ରବିବାର ବନ୍ଦ, କେଭେ କେଭେ ବନ୍ଦ ନାଇଁ ହୁଏ। ସକାଳ 9ରୁ ରାତି 8 ବଜେ ତକ୍ ଖୁଲା ଅଛେ। 8 ବଜେ ତକ୍। ମଝିରେ ବି ବନ୍ଦ ନାଇଁ ହୁଏ। ବନ୍ଦ ନାଇଁ ହୁଏ। ନାଇଁ ହୁଏ। ତ ଆପଣମାନେ 500ରୁ ଶସ୍ତା ଖୁଜବେ ତ 300 ଟଙ୍କା ପଡ଼ବା, 300ରୁ ଶସ୍ତା ଖୁଜବେ 200 ଟଙ୍କା ପଡ଼ବା। ହଁ, ପାଟ ବି ଅଛେ। ପାଟ ବି ରହୁଛେ ନି କେଁ? ପାଟ କେନ୍ତା ରେଞ୍ଜ ରଖୁଛନ୍ ଆଜ୍ଞା? ଟିସୁ ପାଟ ଦେଖିଦେବା, ଦେଖ। ଟିସୁ ପାଟ। ହଁ। ଟିସୁ ପାଟ ଦୁଇ ତିନିଟା ଦେଖିଦେବ। ଚଲୋ, ଠିକ୍। ତ ଆଜ୍ଞା, ପାଟର କେନ୍ତା ରେଞ୍ଜ, ମାନେ ଦାମ ବାଲା ରଖୁଛନ୍? 21, 22, 23, 25, 26, 27 ଅଛେ। 27,000, ମାନେ 30,000 ତକ୍ ଅଛେ। 30,000 ତକ୍ ଅଛେ। ଅଛେ, ନାଇଁ କେଁ? ଠିକ୍। ଦେଖୁନ୍, ବିହା ଘରିଆ ଲାଗି ଖାସ୍ ଫୁଲ୍ ଟିସୁ କଲେକ୍ସନ ଦେଖୁନ୍, ଫୁଲ୍ ଟିସୁ। ଆପଣମାନେ ଯେନ୍ଟା ଚାହେବେ ଇନୁ ଘିନିକି ନେଇ ପାରବେ, ଖାଲି ହାତ ଫିରି ନାଇଁ ପାରନ୍। ଦେଖୁନ୍, ଫୁଲ୍ ଟିସୁ ଏ। ଦେଖି ପାରୁଛନ୍ କେନ୍ତା ହେଇଛେ? ଏ ଦେଖୁନ୍, ଆପଣମାନେ ସବୁ ପ୍ରୋଗ୍ରାମରେ ବ୍ୟବହାର କରି ପାରବେ। ଦେଖୁନ୍ ଭେରାଇଟି। 23,000। 23,000 ଟଙ୍କା ଷ୍ଟାର୍ଟିଂ। ଷ୍ଟାର୍ଟିଂ। ଫୁଲ୍ ଟିସୁ। ଫୁଲ୍ ଟିସୁ, ନାଇଁ କେଁ? ଆଚ୍ଛା, ଇଟା ଗୋଟେ ଦେଖୁନ୍। ଇଟା ବି ବଢ଼ିଆ ଲାଗ୍ବା ଆପଣଙ୍କୁ, ବହୁତ ସୁନ୍ଦର କଲର୍ ହେଇଛେ। ଆଉ କାମ୍ ଦେଖୁନ୍ କେନ୍ତା ରହେବା। ଦାମ ତ ଆଜ୍ଞା ଘରେ ସବୁଥିର୍ କ୍ଲିୟର କରୁଛନ୍, ସେତାର୍ ଲାଗି ଆପଣମାନେ ଚିନ୍ତା ନାଇଁ କରବେ। ଦାମ ଆମେ ପୁରା ସବୁଟା କହମୁ, ଏନିଟା ନାଇଁ କହୁ ବୋଲି। ଓପନ୍ ହେ, ଇନେ ନାଇଁ କେଁ? ରେଟ୍ ଓପନ୍ ହେ। ଇନେ ରେଟ୍ ଓପନ୍। ଆଉ ଘରକେ ଆସଲେ ବି ଇ ରେଟ୍ ପଡ଼ବା। ଆଚ୍ଛା। ଅଲଗା ରେଟ୍ ନାଇଁ ହୁଏ। ନାଇଁ ହୁଏ। ଯଦି ହେଇଯିବା ବୋଲେ ମୋର୍ ଥି କମେଣ୍ଟ କରିଦେବେ। ଆଚ୍ଛା। ହଁ, ତ ଅଲଗା ନାଇଁ ହୁଏ ରେ। ଇଟା ଖାସ୍ କେତେ କହୁଛନ୍? 23। 23,000। ଇଟା ଦେଖୁନ୍। 23,000 କହୁଛେ। ଷ୍ଟିକର ବି 23। ଷ୍ଟିକର ବି 23,000 ଅଛେ। ଆର୍ ଘରକେ ଆସଲେ ବି 23,000 ପଡ଼ବା। ଦେଖୁନ୍। 24,000 କି 25,000 ନାଇଁ ହେଇଯାଏ। ନାଇଁ ହେଇଯାଏ। ଲୋକ୍ ବହୁତ ଏମିତି ଫ୍ରଡ୍ କରୁଛନ୍। ଘରକେ ଆସଲେ ରେଟ୍ ବଢ଼େଇ ଦଉଛନ୍ ଷ୍ଟିକରରେ। ଇ ସବୁ ଆମର ଦ୍ୱାରା ନାଇଁ ହୁଏ। ନାଇଁ ହୁଏ। ଦେଖୁନ୍, ଆଜ୍ଞା ଘରେ 23,000 ବତଉଛନ୍, ଆର୍ ଇନେ ଦେଖୁନ୍ 25,000 ଲେଖା ହେଇଛେ। ଦେଖୁନ୍, 25,000 ଲେଖା ହେଇଛେ। ତ ଆପଣମାନେ ଦେଖଲେ ଭଲ୍ ଭାବେ, ଯେତ୍କି କହୁଛନ୍ ହେତ୍କିରେ ହିଁ ଅଛେ। ଦେଖୁନ୍, ଆଜିର ଭିଡ଼ିଓର ଇଟା ଲାଷ୍ଟ କଲେକ୍ସନ ଆମେ କର୍ମା। ଆର୍ ଇ ଶାଢ଼ୀକେ ଭଲସେ ଦେଖିଦେମା। ଦେଖୁନ୍, ଇଟା ବି ଫୁଲ୍ ଟିସୁ କଲେକ୍ସନ ହେ। ଫୁଲ୍ ଟିସୁ। ସିଙ୍ଗଲ ଧଡ଼ିରେ ଆସୁଛେ, ଆର୍ ପୁରା ମୁହୁର କାମ ଦେଖୁନ୍, ଆର୍ ପୁରା ଦିହିର କାମ ଦେଖୁନ୍, କେନ୍ତା ହେଇଛେ। ତ ଆଜ୍ଞା, ଇଟା ଯେନ୍ ରେଟ୍ ବତଉଛନ୍, ଇଟା ପୁରା ଫାଇନାଲ ହେ? ପୁରା ଫାଇନାଲ ରେଟ୍। ଆମେ ନାଇଁ କାଟୁ। ତ ଆଜ୍ଞା, ମୋର୍ ଭିଡ଼ିଓ ବନାଲା ଭିତରେ ବି କେତେଟା ଆପଣଙ୍କର କଷ୍ଟମର ମାନେ ଆଏସନ୍, ଆଉ ମୁଇଁ ଶୁନିଛେଁ ବି କି ଆମେ ବହୁତ ଦୂରୁ ଆସିଛୁଁ, ଆମର୍ ଲାଗି କିଛି ରେଟ୍ କମ୍ କରୁନ୍, ଏନ୍ତା ସେନ୍ତା 5-15, ତାହାକୁ ଆଜ୍ଞା କାଣା ରିପ୍ଲାଏ ଦେବେ? ନାଇଁ, ସେଟା ଆମର ଦ୍ୱାରା ନାଇଁ କଟେ, ସେଟା ପ୍ଲିଜ ଆମର ଇଏ ନାଇଁ କରବେ। ଆମେ ବଢ଼ାବାର ନାଇଁ, ବଢ଼ାବାର ନାଇଁ ତ କାଟମୁ କାଏଁ? ଆଚ୍ଛା। ଦେଖୁନ୍, ଯିଏ ଯଦି ଏମିତି ମୂଲେଇ କରବା, ଆଜି ଡେଟ୍ରେ ଯେମିତି ବଢ଼ଉଛନ୍, ଗୁଟେ ରେଟ୍ କହେବେ, ହଁ। ଆଉ ଘରକେ ଗୁଟେ ଆସଲେ ଅଲଗା ରେଟ୍ ହେଇଯିବା। ଆଚ୍ଛା। ସେ ସବୁ କାଁ ଫାଇଦା? ସେଟା କାଟି ଦେମୁ 200-300 ବୋଲବେ। ସେଟା କିଛି ଫାଇଦା ନାଇଁ ନ। ଫାଇଦା ନାଇଁ। ଠକେ ପଡ଼ବେ ଲୋକ୍। ଠକେ ପଡୁଛନ୍। ହଁ, ଏଥି ବିଲକୁଲ ଠକେ ନାଇଁ ପଡ଼ନ୍ ଏଟା। ପୁରା ଯେନ୍ ରେଟ୍ କହୁଛୁ, ସେ ରେଟ୍ ହିଁ ଦିଆ ହଉଛି। ଆଚ୍ଛା, ଆଚ୍ଛା, ଆଚ୍ଛା। ବହୁତ ବହୁତ ଧନ୍ୟବାଦ ବୁଲୁ ଆଜ୍ଞାକୁ, ବିଜୁ ଆଜ୍ଞାକୁ। ତ କିଛି ଆଜ୍ଞା ଏନ୍ତା ଖାସ୍ ମେସେଜ ଆମର ଲାଗି ରହେବା? ଆପଣ ମେସେଜ ବି ଲାଗି ଯାଏ। କେତେ ଜଣ ଇହାଦେ ବି ନାଇଁ ଜାନବାର କି ଜାଗାଟା କେନ ଅଛି। ଆଏଜ୍ ବି ଜାନି ନାଇଁ ପାରବାର। ଭିଡିଓ ବନାବାର 2 ବରଷ ହେଲାନ। ଖାଲି ଜାନୁଛନ୍ କୁଷ୍ଟାପଡ଼ା। କୁଷ୍ଟାପଡ଼ା। ଲେକିନ୍ ଆପଣ ସମ୍ବଲପୁର ସମଲେଇ ମନ୍ଦିରକେ ଆସୁନ୍, ଆମକୁ ଫୋନ କରୁନ୍, ଆମେ ନିଜେ ରିସିଭ କରୁନ୍। ଆଚ୍ଛା। ଇଆଡ଼େ ସମ୍ବଲପୁର ରେଲ ଷ୍ଟେସନ ଆସେ ବେଲେ ଫୋନ କରୁନ୍, ଆମେ ନିଜେ ରିସିଭ କରୁନ୍। ଚଲୋ, ଠିକ୍, ଠିକ୍, ଠିକ୍। ଠିକ୍ ତ ଆଜ୍ଞା, ଏଥର ମତେ ବିଦା ଦୁନ୍। ଜୁହାର ଆଜ୍ଞା, ଜୁହାର।